Happy Pana Sankranti. Welcome to my vlog. ମୋର୍ ସବସ୍କ୍ରାଇବର ମାନଙ୍କୁ ସବକୁ ପନା ସଂକ୍ରାନ୍ତି ଲାଗି ଅନେକ ଅନେକ ଶୁଭେଚ୍ଛା। ଆଶା କରୁଛେଁ ହନୁମାନ ସମସ୍ତଙ୍କୁ ଭଲସେ ରଖିଥାଉନ୍। ଆଜିକା ଆମେ ଘରେ ବନଉଥିଲୁ ଗରମ ଗରମ ମିଠା ଭାତ। କିଏ କିଏ କାଣା ବନଉଛ ଯେ କମେଣ୍ଟ ବକ୍ସରେ ବତେଇଦେବେ। ଆଉ କିନି ଆଜିକାଲି ଦେଖବ ବାଟେ ଘାଟେ ସବୁ ମନ୍ଦିର ହେଇଗଲାନ, ସବୁଆଡେ ଆଜିକା ପ୍ରସାଦ ଦିଆଯାଏସି, ସବୁନୁ ମାନେ ଲୋକମାନେ ଖାଉନ୍ ବୋଲି ଭୋଗ ଦିଆଯାଏସି। କେନୁ ଦେଖବ ମିଠା ଭାତ, କେନୁ ଦେଖବ ପନା ପାଏନ୍। ଆଉ ବେଶ କରି ଗାଁ ମାନକେ ଦେଖବ, ଯେନ୍ ଆଡେ ଦେଖବ ପନା ପାଏନ୍ ପୁରା ସଖାଲୁ ବେଲବୁଡା ତକ୍ ଦିଆଯାଏସି। ବହୁତ ମଜା ଲାଗ୍ସି। ଯେତେବେଲେ ଆମେ ସାନ୍ ସାନ୍ ଥିସୁ, ସେଇ ପନା ପାଏନ୍ ଟିକେ ଲାଗି ପୁରା ଦୌଡ଼ି ଯାଉଁ। ଆଉ ପନା ପାଏନ୍ ଆଜିକା ପିଇଲା ପରେ ଜର୍ ତପ୍ ନାଇଁ ଆନେ ବୋଲି କହନ୍ ଯେ ପୁରା ଖୁରି ବାଟିଆ ବି ପିଇ ଦଉଁ। କିଏ କିଏ ଏନ୍ତା ପିଇଛ ଯେ କମେଣ୍ଟ ବକ୍ସରେ ବତେଇଦବ। ଦେଖୁନ୍, ଇଟା ମିଠା ଭାତ ବନନ୍ ବନନ୍ ମୁଇଁ କେତେ କଥା ଆପଣମାନଙ୍କୁ କହିଦେଲିନ। ଆଉ ମୁଇଁ ଆପଣମାନଙ୍କୁ ଚାହେଁସି କି ମୋର୍ ଭିଡିଓ ସବକୁ ଭଲ୍ ଲାଗୁଥିବା ବୋଲି, ଆଉ ଚାହେଁସି କି ଆପଣମାନଙ୍କର ଟିକେ ସପୋର୍ଟ ଲାଗି ମୁଇଁ ଏତ୍କି ଦୂର ଆସ୍ଲି ନା, ମାନେ ଆଗ୍କେ ବି ଆପଣମାନେ ସପୋର୍ଟ କରବେ। ଆର୍ ଆପଣମାନଙ୍କର ସପୋର୍ଟ ଲାଗି ତ ମୁଇଁ ଆଜି ମୋର୍ ଚ୍ୟାନେଲରେ 200ଟା ସବସ୍କ୍ରାଇବର ହେଇଗଲେନ, କମ୍ପ୍ଲିଟ ହେଇଗଲେନ। ଆଶା କରୁଛେ ଆଗ୍କେ ବି ଆପଣମାନେ ଏନ୍ତା ମତେ ସପୋର୍ଟ କରବେ। ଏତ୍କି ରହୁଛେ, ଜୁହାର, ଜୟ ମା ସମଲେଇ।